ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା ଯେ ସଭେ ଭଲ୍ ହେଇକି ଥିବେ। ଆଜି ଫେର୍ ଗୁଟେ ନେକ୍ସଟ ଭିଡ଼ିଓକେ ଆପଣମାନଙ୍କୁ ସ୍ୱାଗତ। ଯଦି ଭିଡ଼ିଓଟା ଭଲ୍ ଲାଗବା ତାହେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରାଟା ବିଲକୁଲ ବି ନାଇଁ ପାସରିବେ। ତ ଆଜି ଜଷ୍ଟ ଆମେ ବାହାରିଛୁ ଇଟା ଖେତ୍କେ ଯିବାର୍ ଲାଗି ବୋଲ ତ। ଖାଇ ଖୁଆ ସାରନୁ, ଭିଡ଼ିଓ ମୁଇଁ ଏଣ୍ଡ କରିଦେନି। ଖାଇ ଖୁଆ ସାରନୁ, ଆମେ ଇଟା ବାହାରିଛୁ, ଏଟାକେ ଟିକେ କୁରି ଦିଅ। ନିନ ପନିଆ ନେନା ଘରେ ଅଛି। ତ ଆମେ ଇଟା ବାହାରିଛୁ, ଆଜି କିନି ଧାନ ଭରବାର ହେବା। ଆର୍ ଧାନ ଭରି କରି ଆସଲା ପରେ ମୁଇଁ ବାହାରିମି ସିନାପାଲି। ସିନାପାଲିକେ ଗଲେ କିନି ମୋର୍ ମୋବାଇଲ ସଜାମି। ତାପରେ କାଲି ମୋର୍ ବାପା ଘର ଯିବାର ଅଛି, ତ ଭିଡ଼ିଓ ନିଶ୍ଚୟ ଦେଖିବେ, ନେକ୍ସଟ ଭିଡ଼ିଓ ଆସବା। ଆପଣମାନଙ୍କୁ କ୍ୟାମେରାରେ ଘରକେ ନାଇଁ ଗଲେ ବି, ଘର ଭିତର ନାଇଁ ଦେଖାଲେ ଉପରୁ ଉପରୁ ବାହାର ବାହାର ଟିକେ ବି ଦେଖିଦେମି। ତ ଭିଡ଼ିଓରେ କଣ୍ଟିନ୍ୟୁ ରହିବେ ଆର୍ ଭିଡ଼ିଓକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ, କମେଣ୍ଟ କରିକି ନିଶ୍ଚୟ ଜଣାବେ। ତ ଚାଲନ୍ ଫେର୍ ଯିମା ଖେତ୍। ତୋର୍ କାକା କହୁଥିଲେ ଯେ ଠାଏଁ, ଠାଏଁ, ଠାଏଁ। ଥଉନା, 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 ପଚକୋ ମାମା, ପଚକୋ, ପଚକୋ ଗୋ। କହନି ନା ରେ ବୁଆ। ଅଂଶ ମାମା। ଗାଡ଼ି ଚାବି ଆନଲା। ବୋର୍ଡ ଦେଖ, ଅଂଶିକାର ବୋର୍ଡ ଦେଖ। ତୁଇ ପରେ ତୋର୍ କକା ସାଙ୍ଗେ ଯାଉଥିଲୁ ପରେ? କେନ୍ତା ସେ ତୋର୍ ବାପା ସାଙ୍ଗେ ଯାଉଛୁ? ଏଟା ତୋର୍ କକା କେଁ? କାକା ବୋଲ ଦେଖ। କାକା ବୋଲ ଦେଖ। ବସ। କୁରି ଦେଲା ରେ, ଇଛନ୍ ଜଷ୍ଟ କୁରି ଦେଲା ରେ, ହଁ। ଯ ନା ଯ। ଟାଟା। Bye bye. ମୁଇଁ ନାଇଁ ଯାଏ ନା। କପଡ଼ା ଏଇଟା ପଡ଼ି ଯାଇଥିଲା, ରଖିତେ ସେ ଯିମା। ଚାଲୁ ଆମେ। ବ୍ୟାକ୍ କ୍ୟାମେରାରେ ବି ଭିଡ଼ିଓ ସୁଟ୍ କରିଦେଉଛେଁ, ୱାଓ, ୱାଓ କରି। ଟିକେ ଲାଖ ଧାନ ହେଇଛେ, ଇଟା ମାନେ ବି ହେଇ ସାଙ୍ଗର ଡୁଲି ଦେଖ, ଇଟା ମାନେ ଧାନ ଗୁଟେ ନାଇଁ ବାହାରିବାର୍ ତାଲ୍। ଆର୍ ଯେନ୍ ଯେନ୍ଟା ହେବାଟା ଧାନ ପାଚି ବି ଗଲା ନା, କିନି କହ? ନାଇଲେ ସାଙ୍ଗର ଡୁଲି ଏ। ଧାନ ସାଙ୍ଗେ ସାଙ୍ଗେ କପା ବି ହେସି ଦେଖ। ଆର୍ ରେହେଲ୍ ବି ହେସି, ଧାନ, ରେହେଲ୍, କପା ଗୁଟେ ଥି। ଧାନ ଦେଖ, ଇଆଡ଼େ ଯେ ପାଚି ଗଲା ନା, ଗୁଟେ ଗୁଟେ ଯେ, ଗୁଟେ ଗୁଟେ ବି ନାଇଁ ବାହାରିବାର୍ ତାଲି ଗୁଟେ ଗୁଟେ କହ। ଆର୍ ଏଇଟା ମାନେ ସେ ସଙ୍ଗର ଡୁଲି ମାନେ ପାଚି ଗଲା। ସୋ ଫ୍ରେଣ୍ଡସ୍, ଆମେ ଇନ ଆସିଗଲୁ ଆମର୍ ଖେତ୍କେ, ଆର୍ ବାପା ଦେଖନ୍ ଧାନ୍ ଉଡ଼ଉଥିଲେ, ମାନେ ଯେନ୍ ପୋଲ୍ ଗୁଟେ ଗୁଟେ ଥିଲା କିନି ସେଟା ମାନକେ ଉଡ଼େଇ ଦଉଥିଲେ, ଆର୍ ସବୁ ଧାନ୍ କି ଇନ ଗଦା ହେଇଛେ, ଆର୍ ତାର୍ ଚାରିଆଡ଼େ କଲା ଦେଇକରି ଯାଇଥିଲୁ। ତ ଇଟା ଦେଖନ୍ କେନାଲ୍ ଯେନ୍ ଆମର୍ ଖେତ୍ ନିକେ ହେଇକରି ଯାଏସି, ଏଇଟା ଆମେ ସମସ୍ତେ ପହଞ୍ଚି ଗଲୁ ନା। ତ ଆଜି ଖେତ୍ରେ ଆମର୍ ଧାନ୍ ଭରା ହେବା, ତ ଦେବୀ ବସ୍ତା ମାନେ ଆନିକରି ଆଇସଛନ୍। ତ ଆମର୍ ଖେତ୍ରେ ହେତେ ବହୁତ୍ ଧାନ୍ ନାଇଁ ହୁଏ, ଯଦି ଖାଏବାର୍ ଲାଗି ଯଦି ଆମେ ଏଇ ଧାନ୍ କମାମୁ ବେଲେ ହେବା, ଆର୍ ବିକବାର୍ ଲାଗି ହେଲେ ତ ନାଇଁ ହୁଏ। ବେଶୀରୁ ବେଶୀ ଆମର୍ ଧାନ୍ କିନି 15-20 ପକେଟ୍ ହେସି, ଆର୍ ବେଶୀ ନାଇଁ ହୁଏ ବୋଲେ। ତ ଏନ୍ତା ଜାଗା ମାନେ ଅଛେ, ସେଟା ମାନକେ ଆମେ ନାଇଁ କରବାର୍ ତାଲି, ଏନ୍ତା ଯେନ୍ କାଣା କହେସନ୍ ଏଟା, ନିମ୍ରାବାର୍ ନାଇଁ ତାଲି, ନିମ୍ରାଲେ ଯାଇକରି ସେଟା ହେବା ବୋଲେ ତ। ତ ଇନ କିନି ବାପା ସବୁକେ ଇଟା ଧୁକି ଦେଲେ, ମାନେ ଉଡ଼େଇ ଉଡ଼ା ଦେଲେ। ତାପରେ ସାଇଡ଼୍ ସାଇଡ଼୍ ଯେନ୍ ପୋଲ୍ ମାନେ ଥିଲା, ତ ସେଟା ମତେ କହେଲେ ଯେ ଆ ଟିକେ ଇଟା ପୋଲ୍ ମାନକେ ଘାଏ ଫିକି ଦେବୁ ବୋଲିକରି, ପୋଲ୍ ପିଆଲ୍ ଯେନ୍ କୁଟି କେଚରା ମାନେ ନେଇକେ ସବୁକେ ଏଟା ସକଲି ସକଲି କରି ମୁଇଁ ଫିକିଦେମି, ଆର୍ ସବୁକେ ଇଟା ବନ୍ଧେ ଚତ୍ରେ ପକାମି। ତ ଖେତ୍ର କାମ୍ ସରଲା ପରେ ଯିମି ମୁଇଁ, ସିନାପାଲି ତ ଯିମା ବୋଲି ଭାବିଛେଁ। ତ ସିନାପାଲି ଯିମୁ କି ମହାଲିଙ୍ଗ ଯିମୁ ସଜେଇ ଯେ କେଜାନି। ତ ସିନାପାଲିରେ ଭଲ୍ ସଜେଇ ହେସି କି ମହାଲିଙ୍ଗରେ ଯେ ଏନ୍ତା ମାନେ ଭାବିଛେଁ, କାହିଁ ଯିମୁ ଯେ ନାଇଁ ଜାନବାର୍ ତାଲି ଏଛନ୍ ତକ୍। ତ ଇନ କିନି ମୁଇଁ ସବୁକେ ଉଜେ ବନ୍ଧେଇ କରି ଫିକିଦେମି। ଆର୍ ଜଣେ କିନି କହୁଥିଲେ ଦିଦି, ବହୁତ୍ ଥର୍, ବହୁତ୍ ଥର୍, ବହୁତ୍ ଥର୍, ନାଇଲେ ବି 15ଟା ବାକି କମେଣ୍ଟ କରିଥିବେ ଯେ ଦିଦି ତମେ ଯାଇ ତ ଦେଖ, ତମକେ ନିଶ୍ଚୟ ଆକ୍ସେପ୍ଟ କରବେ, ତମେ ଭୁଲ୍ ମାଗିନେଲେ ଆକ୍ସେପ୍ଟ କରବେ ବୋଲିକରି। ତ ଆମେ କାଲକେ जाएंगे, ତ ସେଥିର୍ ଲାଗି ଆଜି ମୋବାଇଲ୍ ସଜାଏଙ୍ଗେ। ତ ମୋବାଇଲ୍ ସଜାଏଙ୍ଗେ ତ जाएंगे ଆର୍ ଭିଡ଼ିଓ କରେଙ୍ଗେ। ଦେଖମା ଆମର୍ ଘରେ କାଣା କହୁଛନ୍, କାଣା ନାଇଁ ଯେ। ଆରୁ ଦେଖ, ସେମାନେ ପହେଲା କଦମ୍ ବଢ଼ାବେ ବୋଲି ଆମେ ଭାବୁଛୁଁ, ଆମେ ପହେଲା କଦମ୍ ବଢ଼ାବୁ ବୋଲି ଫେର୍ ସେମାନେ ଭାବୁଛନ୍। ତ କାଣା ହଉଛେ, କାଣା ନାଇଁ ଯେ, ଜୁଡ଼ି ରହେବେ, ମାନେ ସବସ୍କ୍ରାଇବ୍ କରିଦେଇଥିବେ, ମାନେ ଆପଣମାନଙ୍କୁ ମୋର୍ ଭିଡ଼ିଓର ନୋଟିଫିକେସନ୍ ଝଟ୍ ସେ ଝଟ୍ ମିଲିଯିବା। କାଲି ଯେତେବେଲେ ମୁଇଁ ମୋର୍ ବାପା ଘର୍ ଭିଡ଼ିଓ ପୋଷ୍ଟ କରମି କିନି, ସେତେବେଲକେ ଆପଣମାନଙ୍କୁ ଝଟପଟ ମିଲିଯିବା। ତ ଆପଣମାନେ ସବସ୍କ୍ରାଇବ୍ କରିଦେଇଥନ୍ ମୋର୍ ଚ୍ୟାନେଲ୍କେ, ଯଦି କେହି କେହି ଯଦି ସବସ୍କ୍ରାଇବ୍ ନାଇଁ କରବାର୍ ହେଲେ। ତ ମୁଇଁ ବି ଦେଖୁଛେଁ ଯେ ମାନେ ମୋର୍ ଛୁଆକେ ତ ପଦେ ନାଇଁ ଜବରାବାର୍, ତ କିଜାନେ ମୁଇଁ ଗଲା ପରେ ମତେ ଆକ୍ସେପ୍ଟ କରବେ କି ନାଇଁ ଯେ। ତ ଆପଣମାନେ କଣ୍ଟିନ୍ୟୁ ରହେବେ ଭିଡ଼ିଓରେ ଆର୍ ଲାଇକ୍, ଲାଇକ୍, ଲାଇକ୍ ଆର୍ ସବସ୍କ୍ରାଇବ୍, ସବସ୍କ୍ରାଇବ୍ ଦଉଥିବେ। ଆର୍ ମୋର୍ କିନି କଥାବାର୍ତ୍ତା ଟିକେ ଇଆଡ଼େ ସିଆଡ଼େ ହଉଛେ, କାଏଁଥିର୍ ଲାଗି କି ଏନ୍ତା ହଉଛେ ଜାନିଛନ୍? ମୁଇଁ ଖାଁସିର ଯେନ୍ ମେଡ଼ିସିନ୍କେ କିନି ଖାଉଛେଁ, ଯେନ୍ଟା ମତେ ଖାଁସି ହଉଛେ, ତ ସେ ମେଡ଼ିସିନ୍ ଲାଗି କିନି ମୋର୍ ଓଠ୍ କେନ୍ତା ଯେ ସର୍ ପଡ଼ିଗଲା ବାଗି ହଉଛେ, ଆରୁ କିନି ଜିଭ୍ ସିତଲାଲା ବାଗି, ସେ ସିତଲିଆ ଯେନ୍ ନାଇଁ ହେସି କେଁ, ହେନ୍ତା ହେଇଛେ। ତ ମୋର୍ କଥାବାର୍ତ୍ତା ଟିକେ ଇଆଡ଼େ ସିଆଡ଼େ ଯାଉଛେ। ମୁଇଁ କହେବାର୍ ଲାଗି କାଣା ଚାହୁଁଛେଁ ଆରୁ କହି କାଣା ହେଇଯାଉଛେ, ଏନ୍ତା ହେଇଯାଉଛେ। ତ ଏଇଟା ମୁଇଁ ସବୁକେ କିନି ସକଲି ସକଲି କରି ପକେଇ ଦଉଛେଁ, ଗୁଟେ ସାଇଡ଼୍ରେ ନେଇକରି ସେଟାକେ ଜୁଏ ଲଗେଇଦେବେ ବୋଲ ତ। ତ ସେଟା ଥିଲା କଥା। ଇନ କିନି ମୁଇଁ ସବୁକେ ବନ୍ଧେଇ ବୁନ୍ଧା ଦେଲି, ମାନେ ସବୁକେ କାଣାକି କେତେ ହେଲେ ବନ୍ଧାମି, ଏନ୍ତା ବନ୍ଧେଇ ବୁନ୍ଧା ଦେଲି। ଟିକେ ଯେନ୍ତା ଅଛେ ବୋଲ ତ କେଚରା ଜବଡ଼ା ମାନେ, ପିଆଲ୍ ମାନେ, ସେ ପୋଲ୍ ମାନେ ଏନ୍ତା ଅଛେ, ଲେକିନ୍ ଯେତେ ହେଲା କିନି ବନ୍ଧେଇ ଦେଲି ଆର୍ ଫିକି ଦେଲି ସବୁକେ। ଆରେ ତୁଇ ବି ପୂଜା କରି ଲାଗବୁ ଭେଲ୍? ଆଁ? ବଦମାସ ନାଇଁ ଅଂଶିକା। ତୁଇ ଗଲେ ଚୁପ୍ ବସ୍। ତ ବାପା ତ ପୂଜା ପୂଜି କରିଦେଲେ, ଆର୍ ପୂଜା କଲା ପରେ ହିଁ ଆମର୍ ଧାନ୍ ଇନ ଭରା ଯାଏସି। ଆମର୍ ଇନ ନେ ସବୁଥି ହେନ୍ତା ଖଲା ଥି କିନି ଯେତେବେଲେ ଧାନ୍ ଗଦା ହେସି କିନି ହେନ୍ତା ପୂଜା କରସନ୍, ଦେବୀ ଦେବତାକେ ସବୁକେ ଶାନ୍ତି କରସନ୍, ତାପରେ ଧାନ୍ ଭରା ଯାଏସି। ତ ତାପରେ ଇଟା ଆମେ କିନି ଧାନ୍ ଭରି ପକଉଛୁ ତିନ୍ ଜଣ୍, ଆର୍ ମା କିନି ବଇସଛନ୍, ସେ କିଛି କାମ୍ ବି ନାଇଁ କରିଦେବାର୍, ବେଲେ କିନି ଭଲ୍ ନାଇଁ ଲାଗୁଛେ, ତାକର୍ ଦେହ ଜର୍ ଜର୍ ବାଗି ହଉଛନ୍ କିନି, ତ ସେ କିଛି ନାଇଁ କରବାର୍। ଇଟା ବାପା ଆର୍ ମୁଇଁ ଧରୁଛୁନ୍ ବସ୍ତାକେ, ଆର୍ ଦେବ୍ ଇଟା କୁଲା କୁଲା କରି ଭରୁଛନ୍। ତ ଏନ୍ତା କରି ହିଁ ସବୁ ଧାନ୍ ବସ୍ତା ମାନକେ ଭରି ପକାମୁ। ଆର୍ କେତେ ପକେଟ୍ ହେବା ତ ସବକର୍ ଲାଷ୍ଟରେ ହିଁ ଜନା ପଡ଼ବା, ଲେକିନ୍ 15-20 ପକେଟ୍ ହିଁ ହେସି, ବହୁତ ନାଇଁ ହୁଏ ଧାନ୍। କାଏଁ କି ଆମର୍ ଖେତ୍ କିନି ବହୁତ କମ୍ ଅଛେ, ଆର୍ କେଜାନି କେନ୍ତା କରି ଯେ ଧାନ୍ ବହୁତ କମ୍ ହଉଛେ ବଲ ତ ଏଇଥର। ତ ଏଇଟା କିନି ଅଂଶିକା ବହୁତେ ବଦମାସ ହଉଥିଲା, ଆର୍ ଅଂଶିକାକେ ମନା କରା ହଉଥିଲା ଯେ ତୁଇ ଧାନ୍ ନିକେ ନାଇଁ ଆ, ତତେ ଖୁଜାବା, ଖୁଜାବା ବୋଲିକରି, ଲେକିନ୍ କି ସେ ନାଇଁ ମାନୁଥିଲା। ବାରମ୍ବାର ବାରମ୍ବାର ସେ ଧାନ୍ ନିକେ ହିଁ ଆସୁଥିଲା, ଆର୍ ସେ ଖୁଜ୍ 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 ହଉଥିଲା। ବହୁତ ବଦମାସ ହେଇଯାଉଛେ, ବହୁତ ବଦମାସ ହେଇଯାଉଛେ। ଏତେଟେ ବଦମାସ ହଉଛେ କି ନି କହନି ନା। ମୁଇଁ ନାଇଁ ଭାବିଥାଇ ଯେ ଏତ୍କି ବଦମାସ ହେବା ଅଂଶିକା ବୋଲିକରି, ଲେକିନ୍ ବହୁତଟେ ବଦମାସ। ଛୋଟ୍ ବେଲେ କିନି କେତେ ସୁଦୁ ବୁଦୁ ଥିଲା, ଲେକିନ୍ କାନ୍ଦେ ବୋଲ ତ ନାଇଁ କାନ୍ଦୁଥାଇ ବୋଲିକରି ନାଇଁ ସେ, ଲେକିନ୍ ଏବେ କିନି ବହୁତ ଚଗଲାମି କରୁଥିସି, ବହୁତ ବଦମାସି କରୁଥିସି। ଆର୍ ପଦେ କହେଲେ କିନି ମୁହଁକେ ପୁରା ଘୁମେଇ ଦେବା, ଆର୍ ପୁରା ଆଁଖକେ ଢିଲ୍ ଢିଲ୍ କରିଦେବା ଯେ ନାଇଁ କହନା। ମୁଇଁ କିନି ହେନ୍ତା ନାଇଁ କରୁଥିନି ବୁଆ, ମୁଇଁ କେବେ କରୁଥିନି କି ନାଇଁ ଯେ ବି ମୁଇଁ ନାଇଁ ଜାନେ। ଆରୁ ପୁରା ସେ ତ ହେନ୍ତା ହିଁ କରସି, ସବୁଦିନ୍ ହେନ୍ତା କରସି। ତ ଆମେ କିନି ଖେତ୍ର ଧାନ୍ ଧୁନି ସାଇଡ୍ ଦେସୁଁ, ତାପରେ ଜଲ୍ଦି ସେ ଜଲ୍ଦି ଆମେ କିନି ବାହାରି ପଡ଼ମା ଯିବାର୍ ଲାଗି ସିନ୍ଧେକେଲା କି ସିନାପାଲି କି ମାହାଲି। ବାହାରି ଯାଇଛନ୍ ଆମେ ମୋବାଇଲ୍ ସଜାବାର୍ ଲାଗି, ଯେନ୍ ମୋବାଇଲ୍ କି ଭିଡ଼ିଓ ସୁଟ୍ ହଉଛେ ସେ ମୋବାଇଲ୍ ସଜାବାର୍ ଲାଗି। ହେଲା ଦେଲ। କଲର୍ ତ ଠିକ୍ କର। ଏବେ ଚାଲଲୁ ଆମେ, କ୍ୟା କରବା ତାହେଲେ, ସଜାବାର ବି ତ ଜରୁରୀ ହେ, କାଲକେ ଫେର୍ ଯିବାର ଅଛେ କି ନି। ହେଟା ନିଅ ନହେଲେ, ଉଞ୍ଚା ଉଞ୍ଚା ଦିଶବ। ହେଟା ନିଅ ହୋ, ହେଟା ନିଅ। ହଏ। ଉଞ୍ଚା ହେବ। ହଁ, ଡେଙ୍ଗ୍ ହେବ। ହେଲା। ହେଲା କେଁ? ମତେ କାନ୍ଦି ଲାଗୁଛି, ଦେଖି ଦେଖି ମୋର୍ ଫୋନ୍ କେ ଛିଲନି। ଏଇଟା ଗୋଟେ ଭର୍ତ୍ତି ଅଛି। ପୁରା ଚିପକି ଯାଇଥିଲା। ଚିପକି ଥିସି ନା ଏଇଟା। କେହି କରି ବି ବଚିଛି। 9, 9:30ରେ ଖୋଲିଦେବ ବୋଇଲେ ବି ଚଲବା, ରଖିଦେବ ଗୋଟେ ଦିନ ବୋଇଲେ ବି ଚଲବା। ଗୋଟେ ଦିନ ନାଇଁ ଚଲାବ ନା ହୋ। ଥିବା ପଛେ ନି। ଏଇଟା ଫିଟିଂ ଆସିଲେ ଭଲ୍ ଥିବ। ମୋର୍ ଫୋନ୍ ଗୋ। ହେଁ? ଲବଡ଼ ବାନ୍ଧା ହେଇଛି ଇଟା, କାଲକେ ଯାଇକି ଚାଲବା କେନୁ, ଆଜି ନାଇଁ ଚାଲି। ଜାନଲୁ? ଦେଖା। ଏଟା କାଣା ଗୋ? ହାଁ? ଛିଙ୍ଗଲୋ। ଛିଙ୍ଗଲୋ ଏ। ଇଏ ମଲି। କାର୍ଟୁନ ଛୁଆ। ଧର, ଧର, ଧର। ଧର। ଧର ଗୋ। ହିଟା, ହିଟା ନେ, ହିଟା ହେବାର ଗୁଟେ ହାତେ, ହଁ। ଯା ଖାଇବୁ ଯା। ଇନ ଦେଖନ୍, ଅଣ୍ଡା ତରକାରୀ ଇଟା ହେଇଯାଇଛେ ରେଡି। ଆର୍ ଚାରଟା ଅଣ୍ଡା ବସ୍। ଆମର୍ ଗାଁରେ କିନି ଅଣ୍ଡା ବି ନାଇଁ ମିଲବାର୍ ନା, ଆମର୍ ପଡ଼ାରେ ବୋଲ ତ, ଆମର୍ ଗାଁରେ ମିଲୁଥିବା ବି। ତ ଇନ କିନି ତାପରେ କିନି ଦେବ୍ କେ ମୁଇଁ ଭାତ୍ ଦେଇ ଦଉଛେଁ, ଝଟପଟ ସେ ଦେବ୍ କେ ଭାତ୍ ଦେଇ ଦେସି, ତାପରେ ମୁଇଁ ବି ଖାଇମି, କାରଣ ଭୋକ୍ ଜୋର୍ ଜୋର୍ ସେ ଲାଗଲା ନା, ତ ହେଥିର୍ ଲାଗି କିନି ଦେବ୍ କେ ବି ଭାତ୍ ଦେଇ ଦେସି, ତାପରେ ମୁଇଁ ବି ଖାଇ ପକାମି। ତ ଅଣ୍ଡା କିନି ଆମେ ବହୁତ ଦିନ ପରେ ରାନ୍ଧିଛୁଁ, ତ ଆଜ୍ ଟିକେ ଅଣ୍ଡାର ଟେଷ୍ଟ ଆସ୍ବା। ଆରୁ ତ ଇନ ଖାନା ପିନା ପରେ କିନି ମୁଇଁ ଆର୍ କିଛି ଭିଡ଼ିଓ ସେୟାର ନାଇଁ କଲେ, ସକାଲେ ଯାଇକରି ଆପଣମାନଙ୍କ ସଙ୍ଗେ ଭିଡ଼ିଓଟା ସେୟାର କରମି। ସକାଲେ ତ ଯାହା ବି ହଉ, କାଲିର୍ କିନି ମୋବାଇଲ୍ କେ ସଜେଇ କରି ଆନଲି। ମୋବାଇଲ୍ ସଜେଇ କରି ଆନଲା ପରେ କିନି ମୋବାଇଲ୍ରେ ରବଡ଼ ବନ୍ଧା ହେଇଥିଲା, ତ ସପୋର୍ଟ ନାଇଁ କରୁଥିଲା ମୋର୍ ଫୋନ୍। ତ ଆର୍ କିଛି ମୁଇଁ ଭିଡ଼ିଓ ସୁଟ୍ ହିଁ ନାଇଁ କରିପାରିଲି, ମାନେ ଟିକେ ଅଛି ଯାହା ତାହା ସୁଟ୍ କଲି। ଆର୍ ଫୋନ୍ କିନି ମୋର୍ ସପୋର୍ଟ ହିଁ ନାଇଁ କରୁଥିଲା। ଆରୁ ଯେତେ ସବୁ ଭିଡ଼ିଓ କିନି ସବୁ ଫୋନ୍ରେ ରହିଯାଇଛେ, ଲେକିନ୍ ଫୋନ୍ରୁ କିନି ମୋର୍ ଗ୍ୟାଲେରୀରେ ସେଭ୍ ନାଇଁ ହେବାର୍ କି ମୋର୍ କିଛିରେ ସେଭ୍ ନାଇଁ ହେଲା। ତ ମାନେ ସେ ମେମୋରିରେ ବି ସେଭ୍ ନାଇଁ ହେଲା, କିଛିରେ ବି ସେଭ୍ ନାଇଁ ହେଲା। ତ ତାପରେ କିନି ଦେଖଲି ଯେ କିନି ଗୁଟେ ବି ଭିଡ଼ିଓ ନାଇଁ ନା, ତ ଆର୍ କିଛି ମୁଇଁ ଭିଡ଼ିଓ ନାଇଁ କଲି ନା, ଥଉ ପଛେ ବୁଆ, କାଲି ସକାଲେ ପଛେ କାମ୍ କରବି, ସକାଲେ ଭିଡ଼ିଓ କରବି, ଏଛେନ୍ ନାଇଁ କରେ ନା, ହେନ୍ତା ବି ଥକି ଯାଇଛେଁ ବଏଲି। ଆରୁ ଆମର୍ ଘରତି ପୂଜା ଗୁଟେ ଏନ୍ତା ଥିଲା କିନି, ଛୋଟିଆ ମୋଟିଆ ଏନ୍ତା ଗୁଟେ ପୂଜା ଥିଲା, ଛୋଟ୍ ମୋଟ୍। ତ ସେଥିର୍ ଲାଗି କିନି ଆରୁ ମୁଇଁ କିଛି ବି ଭିଡ଼ିଓ ସୁଟ୍ ନାଇଁ କଲି ନା। ତ ସେଟା ଥିଲା କଥା। ଆରୁ ଇନ କିନି ଚୁଡ଼ାକେ ମୁଇଁ ସବୁ ଉପୁଲି ଉପୁଲି କରି ଭରି ଦଉଛେଁ। ଆର୍ କଇଁସି ଚିରା କିନି, କଇଁସି ଧାନ ଚିରା ଯେହେତୁ କିନି, ଇଟାକେ କିନି ଚାହାରେ ଫୁଲେଇ କରି ଖାଇଲେ କିନି ସେ ଯେନ୍ ପୋଲ୍ ପୋଲ୍ ବାଗି ନାଇଁ ଥିସି କେଁ, ପୋଲ୍ ପୋଲ୍ ବାଗିଟା କିନି ଉପରେ ଉପରେ ଉପଉଛେ, ତ ବିଲକୁଲ୍ ଭଲ୍ ନାଇଁ ଲାଗ୍ବାର୍। ତ ଇଟାକେ କିନି ମୁଇଁ ଦିନ୍ଟେ ଫୁନ୍ମି, ଆଜି ହେତେ ଟାଇମ୍ ନାଇଁ ନା, କାରଣ ବାପା ଘର୍ ଯିବାର୍ ଅଛେ କିନି, ପରେ ପରେ ଆପଣମାନଙ୍କୁ ଭିଡ଼ିଓ ମିଲିଯିବା ଦେଖବାର୍ ଲାଗି, ତ ହେଥିର୍ ଲାଗି ବୋଲିକରି। ତ ସେଟା ଥିଲା କଥା। ଆରୁ ଭିଡ଼ିଓକେ ଲାଷ୍ଟ ତକ୍ ଦେଖଲେ ନା ଯଦି କିନି, ତ ଏତ୍କି ଟାଇମ୍ ତକ୍ ଦେଖଲେ ନା ବେଲେ ଭିଡ଼ିଓକେ ଲାଇକ୍ ଟେ ବି କରିଦେନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ ବି କରିଦେନ୍, ଆର୍ କମେଣ୍ଟ କରି କରି ଜଣାବେ ମୋର୍ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗ୍ସି ବୋଲିକରି। ତ କାଲି କିନି ଜଣେ କହୁଥିଲେ ଯେ ଦିଦି, ହେଟା କାଣା ଶୁଖଉଛ ବୋଲିକରି। ତ କାଣା ନାଇଁ ଶୁଖାବାର୍, ହେଟା ମୁଇଁ ଚୁଡ଼ା ଶୁଖଉଥିଲି ବୋଲେ। ତ ସେ ଚୁଡ଼ାକେ ଟିକେ କିନି ଏନ୍ତା ଖୁଲା କରିକି ରଖିଦେଲେ ଏନ୍ତା ଖରାପ୍ ନାଇଁ ହୁଏ, ଆର୍ ହେ ସାଙ୍ଗେ ରଖିଦେଲେ କିନି ଖରାପ୍ ହେଇଯାଏସି, ହେଥିର୍ ଲାଗି ଟିକେ ଏଟା ଶୁଖଉଥିଲି। ଆର୍ ଇଟା କିନି ଦେବ୍ ମୋର୍ ସାଙ୍ଗେ କଥା ହଉଥିଲେ, ଆରୁ ମତେ କିନି ପଇସା ମାଗୁଥିଲେ, ତ ଦେବ୍କେ ଯାଇକରି ମୁଇଁ ପଇସା ପଇସି ଦେଇକରି ଆଏସି। ତ ଦେବ୍ ପାଖେ ବି ପଇସା ପତର୍ ନାଇଁ ନା କିନି, ଯାହା ଅଛେ ମୋର୍ ପାଖେ ଅଛେ, କାରଣ ମୋର୍ ୟୁଟ୍ୟୁବ୍ ପେମେଣ୍ଟ ଆସୁଛେ ବୋଲିକରି। ଆରୁ ଦେବ୍ କିନି ବଜାର୍ ପାତି ନାଇଁ ଯିବା ନା, ବନେ ଦିନ୍ ହେଲା ନା, ତ ସେମାନକେ ଦେଇକରି ଆଏସି ମୁଇଁ ପଇସା। ଆର୍ ତାପରେ କିନି ମୁଇଁ ଘର୍ ଦୁଆର୍କେ ବଣ୍ଢେଇ ଦେମି, ମାନେ ସେ ଚୁଡ଼ା ମାନେ ପଡ଼ଲାଟା କିନି ଚାଟି ହେଇଯିବା, ହେଥିର୍ ଲାଗି ଇଟାକେ ବଣ୍ଢେଇ ବୁଣ୍ଢା ପକାମି। ତ ସେଟା ଥିଲା କଥା। ଆର୍ ଖଟ୍ରେ ବୋଲିକରି ଚାଟି ନାଇଁ ହୁଏ, ତଲେ ହେଲେ ତ ଆମର ହେନ୍ତା ବି ଚାଟି ଉଖୁରୁଛି ତଲ୍ ମନ୍କେ। ତ ସେଟା ଥିଲା କଥା। ଆର୍ ଇଟାକେ ମୁଇଁ କିନି ବଣ୍ଢେଇ ବୁଣ୍ଢା ଦେସି। ଆରୁ କିନି ଆଜିର ଆର୍ କିଛି ଭିଡ଼ିଓ ସେୟାର ନାଇଁ କରେ ନା, ଯାହା ବି ଭିଡ଼ିଓ ଅଛି କିନି ମୁଇଁ ମୋର୍ ବାପା ଘର୍ ଭ୍ଲଗ୍ରେ ଆପଣମାନଙ୍କ ସାଙ୍ଗେ ସେୟାର କରମି, ଯେନ୍ତିକି ମୁଇଁ ଯାଇଛେଁ ଆରୁ ଜାଣା ବି ହେଇଛେ, ଆପଣମାନଙ୍କର ସାଙ୍ଗେ ସବୁ ସେୟାର କରମି। ତ କମେଣ୍ଟ, ସରି, ଭିଡ଼ିଓକେ ସବସ୍କ୍ରାଇବ୍ କରି ଦେଇଥନ୍ ଯଦି ଦେଖବାର୍ ଲାଗି ଚାହୁଁଛନ୍ ବେଲେ। ଆଉ ଯଦି ଦେଖବାର୍ ଲାଗି ନାଇଁ ଚାହବାର୍ ବୋଲେ ବି thank you ବୋଲ ତ, କାହାର ଲାଇଫ୍ରେ କେତେ ହେଲେ ଇଣ୍ଟରେଷ୍ଟ ଦେବେ ହେ କି ନି କହନ୍। ତ ଇନେ ମୁଇଁ ବନ୍ଧେଇ ଦେଲି, ଆରୁ ତାପରେ ଟିକେ ଆମେ କଥା ହେଇଯିମା, ତାପରେ ଭିଡ଼ିଓକେ ମୁଇଁ ଏଣ୍ଡ କରିଦେମି। ତ ଚାଲନ୍ ଫେର୍ ମୁଇଁ କାମ୍ ସାରସି। ସୋ ଫ୍ରେଣ୍ଡସ୍, ଇଟା କିନି ସକାଲ ହେଇଗଲାନ, ଯେନ୍ତା କି ମୁଇଁ କହିଲି। ଆରୁ ଇଟା କିନି ମୁଇଁ ଏବେ ଚୁଡ଼ା ଯେନ୍ କାଲି ରଖି ନାଇଁ ପାରିଥିଲି, ସେଟାକେ ଘେ ରଖିଦେଲି। ଆରୁ କାଲି ମୁଇଁ ଚପଲ ଆନିଛେଁ, ମୁଇଁ ଆପଣମାନଙ୍କୁ ଦେଖେଇ ନାଇଁ ପାରଲି। କାଲି ଆସ୍ଲା ପରେ ଏନ୍ତା ଗୁଟେ କାମ୍ ହେଇଗଲା ବଡ଼, ମାନେ ବହୁତ ବଡ଼ କାମ୍ ହେଲେ ଚଲେ। ତ କାମ୍ ହେଇଗଲା, ତ ସେଥିର୍ଲାଗି ମୁଇଁ କିଛି ଆରୁ ସେୟାର ବି ନାଇଁ କରିପାରିଲି ନା, ରନ୍ଧା ବଟା ଟିକେ ସେୟାର କରମି ଭାବଲି, ସେଟା ବି ସେୟାର ନାଇଁ କରିପାରିଲି। ଆରୁ ମୋର୍ ମୋବାଇଲ୍ ବି କାଲି ସପୋର୍ଟ ନାଇଁ କରୁଥିଲା, ତ ସେଥିର୍ଲାଗି ମୁଇଁ କିଛି ଆର୍ ସେୟାର ନାଇଁ କଲି। ତ ଇଟା ମୁଇଁ କାଲି ଦେବ୍ ଲାଗି ଆର୍ ମୋର୍ ଲାଗି ଚପଲ ଆନିଛୁଁ। ତ ଦେଖୁଛେ ଟିକେ। ଦେଖନ୍, ଦୁଇ ସାର୍ ଚପଲ। ଇଟା ମୋରଟା ଆଉ ଇଟା ଦେବ୍ରଟା। ଦୁଇଟାକେ 500 ଟଙ୍କା, କାମ୍ ତମାମ୍। ଗୁଟେ ଗୁଟେ 500 ଟଙ୍କା ଦଉଛନ୍, ଆମେ ଯେ ଦୁଇଟା, ଦୁଇ ସାର୍କେ 500 ଟଙ୍କା ଦେଇଛୁଁ। ଏବେ ରଖିଦେସି। ଆର୍ କାଲି କିନି ଯେତେବେଲେ କିନି ସେ ମୋବାଇଲ୍କେ କାଟୁଥିଲେ ନାଇଁ କେଁ, ସେତେବେଲେ ମାନେ ହିଟଉଥିଲେ ସବୁ, ମତେ ପୁରା ହାର୍ଟ ଆଟାକ୍ ହେଇଯାଉଥିଲା। ସେତେବେଲକେ ମତେ ଲାଗୁଥିଲା ଯେନ୍ତିକି ମତେ ଜୀବନ ଇଛନ୍ ପଲେଇ ଯିବା, ମାନେ ସେ ଟାଇମ୍ ନାଇଁ କେଁ ଯେନ୍ତା ମେହସୁସ୍ ହଉଥିଲା ମତେ, ମୁଇଁ ବତେଇ ହିଁ ନାଇଁ ପାରେ। ମାନେ ସେ ଜାଗାରେ ମୋର୍ ଆୟୁ ଅଂଶିକାକେ ରଖଲେ ଯେନ୍ଟା କିନି ମୋର୍ ମୋବାଇଲ୍କେ ହିଟାଲେ ସେଟା ମତେ ପୁରା ସମାନ ଲାଗୁଥିଲା, ଏନ୍ତା ଲାଗୁଥିଲା ପୁରା କାନ୍ଦି ପକାବାକି। ବେଲେ ସେ ଦୁକାନ ବାଲା ଦେଖି ଦେଖି, ମୋର୍ ମୁହୁଁକେ ଦେଖି ଦେଖି ହସୁଥିଲେ। ମତେ ପୁରା ଏନ୍ତା ଲାଗୁଥିଲା ଯେ ନାଇଁ କହନା। କାନ୍ଦି ପକାବା ବେଲେ ପୁରା ମୋର୍ ମୁହୁଁ ଏନ୍ତା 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 ହେଇଯାଇଥିଲା। ଦେବ୍ ଖାଇଯ, ମତେ ଭୁର୍ତା ବାଲେ ମୋର୍ ମୁହୁଁକେ ଦେଖିକରି ଖାଇଯ, କାଣା ନାସ୍ତା କାଣା କରବ ବେଲେ ଯ କରବ, କି ଯ ଫେନ୍ସି ସାମାନ ତ ଘିନବ, ମୁଇଁ ପଇସା ଦେମି, ସବୁ ସବୁ କହି ଦେଖିଲେ, ଲେକିନ୍ ମୁଇଁ ନାଇଁ। ମୋର୍ ଫୋନ୍ ଠିକ୍ ନାଇଁ ହେଲେ ମୁଇଁ ନାଇଁ ଯାଏ। ଫେର୍ ବି ମତେ ଟିକେ ଖରାପ୍ ଲାଗୁଛେ ତାଲି, ଫୋନ୍ ଯେତେ ହେଲେ ବି ନୂଆ ନୂଆ ଥିସି ଆର୍ ଜୁନା ଜୁନା ହେଲେ, ମାନେ ସେ ଫ୍ରଣ୍ଟ ପୁରା ନୂଆ ନୂଆ ଦିଶଲା ବଲ ତ, ଲେକିନ୍ ବ୍ୟାକ୍ ସାଇଡ୍ ଯେନ୍ ନେକେ, ଯେନ୍ ସାଇଡ୍ କି ସ୍କ୍ରାଚ୍ ବି ନାଇଁ ଆସତେ, ସେ ସାଇଡ୍ ଜଷ୍ଟ ଟିକେ ମାନେ ଦାଗ୍ ଫାଗ୍ ଲାଗିଗଲା ବେଲେ ହିଟାଲା ବେଲକେ ଜାନିଛନ୍ ତ, ଆଜକାର ଫୋନ୍ ଚୁପଲେ ତକ୍ ନାଇଁ ହିଟବାର୍। ଆଗର୍ ତ ବ୍ୟାକ୍ କଭର୍ ରହୁଥିଲା, ଏବେ ତ ବ୍ୟାକ୍ କଭର୍ ପୁରା ମାନେ ଚିପକି କରି ରହୁଛି କିନି, ହେଥିଲାଗି ଖୁଲଲା ବେଲେ ଟିକେ ଦାଗ୍ ଫାଗ୍ ଲାଗିଗଲା। ତ ସେଟା କଭର୍ ଲଗେଇଦେଲେ କିଛି ଜନା ନାଇଁ ପଡ଼େ, ଲେକିନ୍ ଫିର୍ ବି ମୋର୍ ମନ୍ ବହୁତ୍ ଦୁଃଖ୍ ହେଇଗଲା ଜାନିଛ, ପୁରା ଯେନ୍ତା ଲାଗୁଥିଲା କାନ୍ଦି ପକାବା ବେଲ୍ ନାଇଁ, ପୁରା ଏନ୍ତି ହେଇଯାଇଥିଲି ମୁଇଁ ଜାନିଛ। ଆର୍ ଆସ୍ଲା ପରେ ବି ନିକେଁ ଭାତ୍ ନାଇଁ ରାନ୍ଧି ନା, ମୁଇଁ ଖାଲି ଅଣ୍ଡା ଟିକେ ରାନ୍ଧ୍ଲି ଆର୍ ଖାଇ ଖୁଆ କରି ଏଟା ଭିଡ଼ିଓକେ ମୁଇଁ ଏଛନ୍ ଏଣ୍ଡ କରିଦେସି ନା, ଆରୁ ତାପରେ ମୁଇଁ ଝଟପଟ ଝଟପଟ କାମ୍ କରବାର୍ ସାରମି, ଆର୍ 9 ବଜେ ଭିଡ଼ିଓ ଷ୍ଟାର୍ଟ କରମି, ଯେତେବେଲେ କି ମୁଇଁ ବାହାରିମି ବାପା ଘର୍। ତ ସେଥିର୍ଲାଗି ଭିଡ଼ିଓଟା ମୁଇଁ ଏଣ୍ଡ କରସି। ଭିଡ଼ିଓ ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, କମେଣ୍ଟ କରିକି ଜଣାବେ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା। ଥଣ୍ଡା ଲାଗି ବୋଲିକରି ମୋର୍ ଜିଭ୍ ଲଟକି ଯାଉଛେ, ଆର୍ ଇଟା ମାନେ କିନି ଲଟକି ଲଟକି ଯାଉଛେ। ତ ଚାଲନ୍ ଫେର୍ ଫ୍ରେଣ୍ଡସ୍, ମୁଇଁ ରହିସି, ବାଏ ବାଏ, ଟେକ୍ କେୟାର।